ଆଜି ମୁଇଁ ଯାଇଥିଲି ଚନ୍ଦାହାଣ୍ଡି ପାଖର ଦେବନ୍ଦକେ ପହରି ଦେଖି। ଆର୍ ସେ ପହରି ନ ମୋହନ ଦାଦା ସଙ୍ଗେ ମୁଲାକାତ ହେବା ବୋଲିକରି ଭାବି ନିଥି। ତ ଗାଇଜ୍, ଆଜି ଆମର ଚନ୍ଦାହାଣ୍ଡି ପାଖର ଦେବନ୍ଦ ନ ପହରି ହଉଥିସି ବେଲେ ବିକୁ ଭାଇ ଆର୍ ପ୍ରସନ୍ନ ଭାଇ ମୋକେ ଆନି ଆସିଥିସନ୍। ଯେନ୍ତା ଆମେ ଦେବନ୍ଦକେ ପହଞ୍ଚସୁ ସେନ୍ତା ମୋହନ ଦାଦା ସଙ୍ଗେ ବି ମୁଲାକାତ ହେଇଯେସି। ମୋହନ ଦାଦା ସଙ୍ଗେ ମୁଲାକାତ ହେବା ଖୁସି ନ ମୋକେ ଲଡୁ ତ ନି ଖୁଆହତ, ବାକି ବରା ଗୋଟେ ପ୍ଲେଟ ମାଗି ଦେସତ୍। ବରା ଖାଇ ସାରଲା ପରେ ଆମେ ସିଧା ବାହାରି ପଡ଼ସୁ ମୋହନ ଦାଦାର ଟିମ୍ ସାଙ୍ଗେ ପହରି ଦେଖବା ଲାଗି। ପହରି ମଣ୍ଡପ ପାଖେ ଭୋଲେ ବାବାଙ୍କର ମନ୍ଦିର ଥିସି ବେଲେ ପହେଲା ତ ଆମେ ଭୋଲେ ବାବାଙ୍କର ଦର୍ଶନ ଟିକେ ନି ଯାଇସୁଁ। ଭୋଲେ ବାବାଙ୍କର ଦର୍ଶନ ନି ସାରଲା ପରେ ଆମେ ସିଧା ପଲେଇ ଆସୁଁ ପହରି ଦେଖବା ଲାଗି। ତାପରେ ଗାଇଜ୍, ମୁଇଁ ପହରି ଦେଖୁଥିବା ବେଲେ ମୋର୍ ସପୋର୍ଟର୍ସ ଭାଇମାନେ ମକେ ଚିହ୍ନି ପକାସନ୍ ଆର୍ ଫଟୋ ଗୋଟେ ଗୋଟେ ହେଇଯାଏସନ୍। ଯା ହୋ ଭାଇମାନେ, ମୁଇଁ ଯେନ୍ନ ଗଲେ ବି ମକେ ଏତେ ସାରା ପ୍ୟାର ଆଉ ସପୋର୍ଟ କରସ, ଆଶା କରଛେଁ ସବୁବେଲେ ଏନ୍ତା ଏକା ସପୋର୍ଟ କରୁଥିବ। ମୋର୍ ସପୋର୍ଟର୍ସ ଭାଇମାନଙ୍କର ସାଙ୍ଗେ ଫଟୋ ଫୁଟା ହେଇ ସାରଲା ପରେ ଆମେ ସିଧା ପଲେଇ ଆସୁଁ ଖାନା ଖାଇବା ଲାଗି। ତାପରେ ଗାଇଜ୍, ଆମକେ ଭୋଗ ଭାତ ଦେଇ ସାରଲା ପରେ ଖାନା ପିନା ବି କରି ପକାସୁଁ। ଖାନା ପିନା କରି ସାରଲା ପରେ ଗାଇଜ୍, ମୋହନ ଦାଦା ତାଙ୍କର ମା ସାଙ୍ଗେ ମକେ ଭେଟ ଘାଟ କରେଇ ଦେସତ୍। ତାପରେ ଗାଇଜ୍, ମା ସାଙ୍ଗେ ଜୁହାର ଭେଟ ଘାଟ ହେଇ ସାରଲା ପରେ ସିଧା ମୋହନ ଦାଦା ଆର୍ ମୁଇଁ ଜମାଦାର ପଡ଼ାକେ ଶ୍ରୀମଦ୍ ଭାଗବତ କଥା ଶୁନବା ଲାଗି ପଲେଇ ଆସୁଁ। ଜମାଦାର ପଡ଼ାର ଶ୍ରୀମଦ୍ ଭାଗବତ କଥାରେ କୁହାଯାଉଥିଲା ଯେ ବାବା ଭୋଲେନାଥ ମାତା ପାର୍ବତୀକେ ବିହା ହେବା ବେଲେ ଭୂତ, ପ୍ରେତ, ଚୁଡ଼େଲ, ଡାହାଣୀ, ଚିରାକୁଣିକେ ଧରିକର ବରାତି ଯାଇଥିଲେ, କେଁ ଯେ କି ସେମାନେ ମଶାନରେ ବସବାସ କରୁଥିଲେ। ତାପରେ ଗାଇଜ୍, ଜମାଦାର ପଡ଼ାରେ ନୂଆ କର ବାବା ଭୋଲେନାଥଙ୍କର ମନ୍ଦିର ପ୍ରତିଷ୍ଠା କରାଯାଇଥିସି ବେଲେ ଆମେ ଦର୍ଶନ ବି ଟିକେ କରି ପକାସୁଁ। ଆରୁ କମେଣ୍ଟ ବକ୍ସରେ ହର ହର ମହାଦେବ ଲେଖବାଟା ନି ଭୁଲବେ। ତ ଗାଇଜ୍, ଆଜିର ଭିଡିଓ ଏତ୍କି ଥିଲା, ଆଶା କରୁଛେଁ ଭଲ ଲାଗିଥିବା। ଭଲ ଲାଗିଥିଲେ ଲାଇକ୍ ଆଣ୍ଡ ସେୟାର, ଫଲୋ ଗୋଟେ କରିଦେବେ। ଧନ୍ୟବାଦ।